ଜୟ ଜଗନ୍ନାଥ। ତ ଆପଣମାନେ ସଭେ କେନ୍ତା ଅଛନ୍? ତ ଆଶା କରୁଛେଁ ବହୁତ ବହୁତ ଭଲ୍ ଥିବେ। ତ ଆଜ୍ ଅଛେ ଗୁଣ୍ଡିଚା ତ ବାହୁଡ଼ା ଯାତ୍ରା। ତ ବାସ୍, ମୋର ଗଲା ଇୟର୍‌ର ଇଟା ଏ, ମାନେ ଗଲା ଇୟର୍‌ର ମୁଇଁ ନାଇଁ ଛାଣିଥାଇ, ତ ଭାବଲି କି ଅଛେ, ତ ଚାଲୁନ୍ ଟିକେ ଛାଣି ବି ଦେମି। ସେନ୍ତା ତ ରହିଛେ, ଏଇ ଫୋନ୍‌ଟା ମୋର୍ ନଷ୍ଟ ହେଇଯାଇଥିଲା, ସେଥିର୍ଲାଗି ଆଉ ନାଇଁ ବନେଇଥାଇ ନା। ତ ଗଲା ବର୍ଷଟା ବି ମୋର୍ ବହୁତଟେ କିଛି ଅଛେ। ତ ଇଟା ବନା ହଉଛେ କାକରା ପିଠା। ତ ମୁଇଁ ଇଟା କାକରା ପିଠା ବନଉଛେ, ଆଉ ଶାଶୁମାନେ ବନାଲେ ନା ମୁଗିଆ ପିଠା। ତ ଦୁଇଟା ପିଠା ବନଉଛେ, ମୁଗିଆ ପିଠା ଆଉ କାକରା ପିଠା। ତ ଆପଣମାନେ ଦେଖନ୍, ଆମେ କେନ୍‌କେ ରଥଯାତ୍ରା ଦେଖି ଯାଉଛୁଁ ଯେ। ତ ଅଛେ ତ ବେଶୀ ବେଶୀ ନାଇଁ ନହେଲା, ଯାହା ଏଥିରେ HDରେ ଥିଲା, ତ ସେଟା ମାନେ ଟିକେ ଟିକେ ଅଛେ, ଆଉ ଅଧା ତ ସବୁ ନାଇଁ ନ ବୋଲାନୁ। ଯାହା ଅଛେ ମୁଇଁ ତାହା ହିଁ ଆପଣମାନକେ ଦେଖାମି, ତ ଫାଷ୍ଟରୁ ଲାଷ୍ଟ ତକ୍ ଦେଖନ୍। ତ ଏଇଟା ମୁଇଁ ବନଉଛେ ପିଠା। ତ ବାସ୍, ଗୁଣ୍ଡିଚା ଦିନ ତ ସବକର୍ ଘରେ ନା ରକମ୍ ରକମ୍‌ର ପିଠା ମାନେ ବନାସନ୍। ଆର୍ ପିଠା ନାଇଁ ବନାଲ ଗୁଣ୍ଡିଚା ଦିନ ବେଲେ ତ ତାର୍ କିଛି ଇଏ ନାଇଁ ବଏଲା ବାରି। ତ ସମସ୍ତଙ୍କ ଘରେ ବନାସନ୍ ଆର୍ ଅଲଗା ଅଲଗା ପିଠା, ଆଉ ସବକର୍ ଘରେ ନା ଅଲଗା ଅଲଗା ପିଠା ବନେଇଥିବେ ଆଉ ଦିଆ ବନା ହେମେ ଆରୁ ଖାଇସୁଁ, ତ ବହୁତଟେ ଭଲ୍ ଲାଗ୍ସି। ତ ରଥଯାତ୍ରା ଦେଖି ଯିମା, ମୋର୍ ପିଠା ବନା ତ ଚାଲିଛେ ବୋଲନ୍। ତ ବାସ୍, ଇହାଦେ ମୋର୍ ପିଠା ବନା ସରିଗଲାନ। ତ ଆମ ଘରକୁ ଚାଟି ଆସିଥିଲା, ମାନେ କଲା ଚାଟି। ତ ତାକୁ ଦେଖିଲି ଆଉ ନାଇକି ସେନ୍ତା ଚିନି ବି ପଡ଼ିଥିଲା। ତ ସେନ ସେମାନେ ଚିନି ଖାଉଥିଲେ, ଆଉ ଟିକେ ଦେଇଦେଲି। ତ ଘରକୁ ଚାଟି ଆଇଲେ ଭଲ୍ ବଲସନ୍, ତ ବାସ୍ ଚିନି ଦେଇଦେଲି, ତ ସେମାନେ ଖାଉଛନ୍। ଆଉ ମୋର୍ ବାବୁ ଦେଖଲା ଆଉ ସେଟା ସେ ବି ନାଇକି ଚିନି ଟିକେ ଦେଇଦେଇଛେ। ତ ଇହାଦେ ପିଠା ମୋର୍ ହେଲାନ, ଆରୁ ଆମେ ଯିମା 3ଟାରେ ଖାଇ ପିଇ। ତ ସଭେ ଯିମା ଯାତ୍ରା ଦେଖି, ରଥଯାତ୍ରା। ତ ଇହାଦେ ସବୁଆଡ଼େ ବୁଲୁଛନ୍ ଚାଟି ମାନେ ହେଲା। ତ ଇଆଡ଼େ ସିଆଡ଼େ ମାନେ ଗୋଟେ ଲେଖେ ନାଇଁ ରହେବାର୍ ନା, ମାନେ ମୋର୍ ବାବୁ ନିକେ ସେ ବି ଟିକେ ବିଛି ଦେଇଛେ ନା ଚିନିକେ, ତ ଯେନ ତାକର୍ ପସନ୍ଦ ଆସୁଛେ ସେନ ହିଁ ଖାଉଛନ୍। ତ ମନ୍ଦିର୍‌କେ ଯାଇଥିଲୁ, ଜଗନ୍ନାଥ ଦର୍ଶନ ବି ହେଇଗଲା, ଆର୍ ସିଧା ବାହାରି ଆଇଲୁ ବାହାରକେ। ତ ବାସ୍ ମିଠି, ଚନାଲିଆ, ତ ଏସବୁ ମଡ଼ା ହେଇଛେ। ଆଉ ଏସବୁ ଯଦି ଯାତ୍ରା ଦେଖି ଯାଇଛ ଆଉ ନାଇଁ ଆଣିଛ ବେଲେ ସେଟା ଟିକେ ଫିକା ଫିକା ଲାଗ୍ସି। ତ ଏଇଟା ନିହାତି ମାନେ ଆମର୍ ତ ନିହାତି କିଣିକରି ଏ ବାଟେ। ତ ବାସ୍, ରହିଲି।